ହ୍ୟାଲୋ ଗାଇସ୍, ଆମେ ଇଟା ବାହାରି ଯାଇଛୁଁ ଭବାନୀପାଟଣା। ଭବାନୀପାଟଣା ଯିବାର୍ ଲାଗି ଯେନ୍ତା ଗାଡ଼ି ନେ ବସୁଁ, ଇ ମାନେ ସବୁ ବସିଦେଲେ ମୋର୍ ଲାଗି ଆର୍ ଜାଗା ନି ଥାଏ ନେ। ଆର୍ ସବୁ ଦେଖ, ତାପରେ ଆଡଜଷ୍ଟ କିନା ବସି ବୁସା ଦେସୁଁ। ତାପରେ ଆମେ ପହଞ୍ଚି ଯାଇସୁଁ ଭବାନୀପାଟଣା। ଆଉ ଇ କଲେଜ ନେ ମୁଇଁ ପଢୁଥିନି ବଏଲେ ଇ ଦହିବରା ନାଇଁ ଖାଇଲା ତକ୍ କେ ମୁଇଁ ଘର୍ ଏକା ନାଇଁ ଯାଏ। ଆଉ ମୁଇଁ ଯେବେ ବି ଭବାନୀପାଟଣା ଗଲେ ଇ ଦହିବରା ଖାଇସିଁ। ଆଉ କଲେଜ ଟାଇମ୍ ନେ ମୁଇଁ ଇ ଦହିବରା ଏକା ଖାଉଥିନି। ଭବାନୀପାଟଣା ନେ ମୋର୍ ବହୁତ ସାରା ମେମୋରି ଅଛି, ଯେନ୍ତା କି କଲେଜ ଟାଇମ୍ ରଟା, ତାପରେ ଯେନ୍ତା କି ବାବୁ ଜନମ୍ ହେଲା, ଇ ହସ୍ପିଟାଲ ନେ ମୋର୍ ବାବୁ ଜନମ୍ ହେଇଥିଲା। ତାପରେ ଆମେ ପହଞ୍ଚି ଯାଇସୁଁ ମନ୍ଦିର୍ ନିକେ। ଆଉ ମନ୍ଦିର୍ ରେ ଥିସି ରୁଦ୍ରାଭିଷେକ, ନାନୀ ଘରେ କରୁଥିସନ୍। ଆଉ ତାପରେ ଆମେ ପୂଜା ପୂଜି କରିକିନା ବାହାରି ଯାଇସୁଁ। ସେନେ ହଉଥିସି ହୋମ୍। ହୋମ୍ ଦେଖବାର୍ ଲାଗି ଆମେ ବାହାରି ଯାଇସୁଁ ମନ୍ଦିର ପଛାଡ଼େ। ତାପରେ ପୂଜା ଦେଖିକିନା ପଲେଇ ଆଇସୁଁ ଖାଇବାର୍ ଲାଗି। ଲଞ୍ଚ ବି ପୁରା ରେଡି ହେଇଯାଇଥିସି ନା। ଆଉ ତାପରେ ଇଟାର୍ ଖିଆ ତ ଦେଖ, କେନ୍ତା କିନା ଖାଉଛି ଯେ ହସି ହସି ମରିଯିବ। ତାପରେ ଆମେ ଖାଇ ଖୁଆ ସାରିଲା ପରେ ପଲେଇ ଯାଇସୁଁ ମନ୍ଦିର୍ ନିକେ। ଆଉ ଭବାନୀପାଟଣା ଯିବ, ମା କେ ଦର୍ଶନ ନାଇଁ କରବ, ହେନ୍ତା କେବେ ହେସି? ତାପରେ ଆମେ ମା କେ ଦର୍ଶନ କରି ସାରିଲା ପରେ ପଲେଇ ଯାଇସୁଁ ଘର୍। ଆର୍ ମନ୍ଦିରରେ ପୂଜା କଲା ଟାଇମ୍ ନେ ଇଟା ନଡ଼ିଆ ଫଟା ତ ଟିକେ ଦେଖ, ପାରେ କେ ଫଟେଇ ଦେସି। Thank you.